ହ୍ୟାଲୋ ଏଭ୍ରିୱାନ୍, ଆଉ କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଭାବେ ଥିବେ। ମୁଇଁ ରଶ୍ମି ଆପଣ ସମସ୍ତଙ୍କୁ ସ୍ୱାଗତ କରୁଛେଁ ଆପଣଙ୍କର ୟୁଟ୍ୟୁବ୍ ଚ୍ୟାନେଲ୍ ଶୁଭରଶ୍ମି ଭେରାଇଟି ଭିଡ଼ିଓକେ। ଆଉ ମୁଇଁ ଦେଖେଇଥିଲି ମୋର୍ ଆଗର୍ ଭିଡ଼ିଓରେ, ଆମେ ଢେଙ୍କାନାଳ ଯାଇଥିଲୁ। ଆଉ ମୁଇଁ ସବୁ ତ ନାଇଁ ଦେଖେଇ, ଢେଙ୍କାନାଳର କେତେଟା ବାକି ରଖିଦେଇଥିଲି। ତ ଆଜି ଚାଲୁନ୍ ଦେଖମା ଢେଙ୍କାନାଳର କପିଳାସ ମନ୍ଦିର। ତ କହେସନ୍ ଯେ କୈଳାସ ଯାଇ ନାଇଁ ପାରଲେ କପିଳାସ ପଲେଇ ଗଲେ ବି ହେଇଯାଏସି କହେସନ୍। ତ ଚାଲୁନ୍ ଆଜ୍ ଆପଣମାନଙ୍କୁ ମୁଇଁ କପିଳାସ ବୁଲେଇ ନେମି। ତ ଇଟା ଆମେ ଢେଙ୍କାନାଳରୁ ବାହାରି ଗଲୁ। ଆଉ ଦେଖୁନ୍, ରାସ୍ତା ସାରା ଗଛ ପତ୍ର ପୁରା ଭର୍ତ୍ତି। ତ ଯେତେବେଲେ ଆପଣ କପିଳାସ ଯିବେ, ଯିବାର ଆଗରୁ ଆପଣଙ୍କୁ ଇନ ଟିକେଟ୍ କାଟବାର୍କେ ପଡ଼୍ସି। ତ ଇନ ଆମେ ଟିକେ ଅଟକିଲୁ ଆଉ ଟିକେଟ୍ ବିଲ୍ କାଟଲୁ। ତ ଦେଖୁନ୍, ଇନ ଅଟକାସନ୍ ଆଉ ଏନ୍ତା ଛେକଲା ବାଗି ଯେନ୍ତା ଟୋଲ୍ ଟ୍ୟାକ୍ସ ନ ଯେନ୍ତା ଛେକସନ୍ ହେନ୍ତା ଅଛେ। ଆଉ ତାର୍ ପରେ ଆପଣ ଇନ ଟିକେଟ୍ କାଟବେ ଆଉ ଆଗକି ଯିବେ। ଆପଣ କେନ୍ତା ଗାଡ଼ି ନଉଛନ୍ ସେ ଅନୁସାରେ ଇନ ଟିକେଟ୍ ହେସି। ତ ଇନ ଆମେ ଟିକେଟ୍ କରିକିରି ଆଗକେ ଚାଲଲୁ ଇଟା। ଆଉ କପିଳାସ ଗଲା ବେଲେ ନା କେନ୍ସି ହିଲ୍ ଷ୍ଟେସନ୍ ଗଲା ବାଗି ଲାଗୁଥିସି, କାଁ କରି କପିଳାସଟା ପୁରା ପାହାଡ଼ ଉପରେ ଅଛେ ଆଉ ପାହାଡ଼କେ କଟା ହେଇକି ରାସ୍ତା ତିଆରି ହେଇଛେ। ତ ସେଥିର୍ ଲାଗି ପୁରା ହିଲ୍ ଷ୍ଟେସନ୍କେ ଗଲେ ଯେନ୍ତା ଲାଗ୍ସି ହେନ୍ତା ଲାଗୁଥିଲା। ଆଉ ଆପଣଙ୍କୁ ଦେଖାମି ବିଲ୍ ସବୁ ସିନେରୀ ମାନେ। ଇଟା ମୋର୍ 2 ନମ୍ବର ଥର୍ କପିଳାସ ଆସ୍ବାର୍। ଆଉ ଇନ ଯଦି ଆପଣ ଚାଲି ଚାଲି ଯିବେ, ଚାଲ୍ତି ରାସ୍ତା ଗୁଟେ ଅଲଗା ଅଛେ, କିନ୍ତୁ 1352ଟା ପାଉଚ୍ ଅଛେ, କିଏ ଏତ୍କି ପାଉଚ୍ ଚଢ଼ି ପାରବା? ତ ସମସ୍ତେ ପ୍ରାୟ ଇ ରାସ୍ତାରେ ଯାଏସନ୍। ବାଇଚାନ୍ସ ଯିଏ ମାନସିକ କରିଥିବା, ସିଏ ଭେଲ୍ ଯାଉଥିବେ। ଆଉ 1352 ପାଉଚ୍ ଚଢ଼ବାର୍, ତ ମୋର୍ ତ ତାକତ୍ ନାଇନ, ବାକି ଯିଏ ଚଢ଼ବା। ଆଉ ଆମେ ଇଟା ଗାଡ଼ିରେ ଗଲୁ। ତ ଆଗର୍ ଥରେ ଯେନ୍ ଆସିଥିଲୁ, ସେଟା ବାପା, ମା, ମୁଇଁ ଆଉ ବୁଇ ହେଇଥିଲା। ତ ଛୋଟ୍ଟେ ଥିଲା ବୁଇ, ସେତ୍କି ବେଲେ ଆସିଥିଲୁ। ଆଉ ଆପଣ ଯଦି କପିଳାସ ବୁଲି ଆସ୍ବେ ନା, ବୁଲାବୁଲି କରି କରି ଯଦି 1 ବଜେ ତକ୍ ଆପଣ ତାର୍ ପାଖେ ଅଛେ ସାଇ ମନ୍ଦିର, ସେନ୍କେ ପଲେଇ ଯିବେ 12-1 ବଜେ ତକ୍ ବେଲେ ସେନ ଆରାମସେ ଖାନା ପିନା ବିଲ୍ କରିପାରବେ। ଇନ ବିଲ୍ ଭୋଗ ମିଲୁଛେ, ଇନ ବିଲ୍ ଖାଇ ପାରବେ। ଆଉ ଆମେ ଇଥର ସାଇ ମନ୍ଦିର ନାଇଁ ଯାଇ, ସେ ଆଗର୍ ଥର ଯେନ୍ ଆସିଥିଲୁ ସାଇ ମନ୍ଦିର ଗଲୁ, ସେନ ଖାଇ ପିଇ କରି ତାର୍ ପରେ ବାହାରଲୁ ବୁଲି। କିନ୍ତୁ ଆପଣ ଚାହିଁଲେ ଇନ ବିଲ୍ ଭୋଗ ଖାଇ ପାରବେ। ଆଉ ସାଇ ମନ୍ଦିରରେ ବିଲ୍ ବହୁତ ବଢ଼ିଆ ଲାଗ୍ସି। ଆଉ ମୁଇଁ ଆପଣମାନଙ୍କୁ ସାଇ ମନ୍ଦିର ଦେଖେଇ ଦେଇତି, କିନ୍ତୁ ଇଥର ଯାଇ ନା ହେଲା, ଟାଇମ୍ ହେଇଯାଇଥିଲା ନ। ଆଉ ଦେଖୁନ୍ କେତେ ବଢ଼ିଆ ଲାଗୁଛେ, ସବୁ ପାହାଡ଼ ମାନେ ପୁରା ପାଖେ ଅଛେ, ଏନ୍ତା ବାଗି ଲାଗୁଛେ। ଆଉ ପାହାଡ଼ର ମାନେ ଗୁଟେ ସାଇଡ୍ ତ ପାହାଡ଼ ଅଛେ, ଆର ସାଇଡ୍କେ ଦେଖିବେ ବେଲେ ପୁରା ଧୂଆଁ ଧୂଆଁ ଦିଶୁଥିଲା, ମାନେ କିଛି ଦେଖା ନାଇଁ ଯାଉଥାଇ। ତ ଛୁଆମାନେ ଇଟା ଦେଖିରି ବହୁତ ଖୁସି ବି ହେଇଯାଉଥିଲେ। ଆଉ ଇଟା ଆସି ଆସ୍ଲା ଆମେ କପିଳାସର ସେ ମନ୍ଦିର ନିକେ। ମନ୍ଦିର ତ ନୁହେଁ ଆସୁ, ଇଟା ଚାଲି ଚାଲି ଟିକେ ଯିବେ, ଗାଡ଼ି ତ ପୁରା ଭିତରକେ ନାଇଁ ଛାଡ଼ି, ଅଧା ଦୂରେ ଅଟକେଇ ଦେବା। ତ ଆପଣ ଚାଲି ଚାଲି ଭିତରକେ ଯିବେ। ଆଉ ଇଟାକେ କପିଳାସ ମନ୍ଦିରକେ ବନେଇଥିଲେ ନରସିଂହ ଦେବ 1 ନମ୍ବରଟା। ଆଉ ସେ ବନେଇଥିଲେ 1246 ଖ୍ରୀଷ୍ଟାବ୍ଦରେ। ତ ଦେଖୁନ୍, ଇଟା କପିଳାସ ମନ୍ଦିର ଭିତରଟା, ମାନେ ପହଲା ଦୁକାନ ବଜାର ସବୁ ଅଛି। ଆଉ ଦେଖୁନ୍, ସାମ୍ନାରେ ମନ୍ଦିର ବିଲ୍ ଅଛି। ତ ଇନ ଆପଣ ଭୋଗ ଯେନ୍ଟା ଚାହେଁବେ ଘିନିକରି ବିଲ୍ ନେଇ ପାରବେ। ଆଉ ବାଟେ ବିଲ୍ ବିକୁଥିଲେ, ଆମକୁ ନେବାର୍ ଲାଗି କହିଲେ, ଆମେ ନାଇଁ ନେଇ। ଆଉ ଇନ ଘିନଲୁ, କିନ୍ତୁ ମନ୍ଦିର ଭିତରକେ ଯାଇ ନା ହେଲା। କାଁ କରି ନା ସେତ୍କି ବେଲେ ସେ ମନା କଲେ ଯେ ସେତ୍କି ବେଲେ ନୀତିକାନ୍ତି ଚଲୁଛେ କହିଲେ, ଆଉ ଭିତରକେ ଯାଇ ନାଇଁ ଦେଲେ। ଯଦି ଆପଣ ସକାଲୁ ସକାଲୁ ପହଞ୍ଚି ଯିବେ ବେଲେ ଠିକ୍ ଯାଇପାରବେ। ଆଉ ଆମେ ଗଲା ବେଲକେ 12, 12:30 ପାଖାପାଖି ହେଇଥିଲାନ, ତ ସେଥିର୍ ଲାଗି ଭିତରକେ ଏଲାଉ ନାଇଁ କଲେ। ଆଉ ଭିତରଟା ଦେଖେଇ ନାଇଁ ପାରଲି। ଆଉ ଭିତରେ କ୍ୟାମେରା ବିଲ୍ ଏଲାଉ ନାଇଁ କରବାର୍ ବାଗିର୍ ବୋଧେ। ଆଉ ଭିତରକେ କ୍ୟାମେରାଟା ଏଲାଉ ନାଇଁ କରବାର୍। ବାହାରୁ ବାହାରୁ ଆପଣ ଯାହା ଦେଖେଇ ପାରବେ କି ନିଜେ ଦେଖି ପାରବେ। ତ ଇଟା କେତେଟା ଫଟୋ ଉଠେଇ ଦେଇଥିଲୁ। ଆଉ ଦେଖୁନ୍, ଇଟା ମନ୍ଦିର ଭିତରକେ ଯାଉଛୁଁ। ଆଉ ଇନକେ ଯେତେବେଲେ ଆପଣ ଯିବେ, ସେନ ପଚରାବେ ଯେ ଆପଣ କେନ୍ ଜିଲ୍ଲାରୁ ଆଇଛନ୍। ଆଉ ଯେନ୍ ଜିଲ୍ଲାରୁ ଆଇଥିବେ, ସେ ଜିଲ୍ଲାର ଲାଗି ଅଲଗା ଅଲଗା ସେନ ପୂଜାରୀ ଅଛନ୍, ସେମାନେ ତାଙ୍କର୍ ପୂଜା କରସନ୍। ଯଦି ଆପଣ ସମ୍ବଲପୁରରୁ ଆଇଛନ୍, ତାଙ୍କର୍ ଲାଗି ଅଲଗା ପୂଜାରୀ। ଯଦି ଆପଣ ଅନୁଗୁଳରୁ ବି ଯାଉଛନ୍, ତାଙ୍କର୍ ଲାଗି ବି ଅଲଗା। ତ ସେନ ନିଜେ ମାନେ ପୂଜା ଯାଇକରି ନିଜେ କରି ନାଇଁ ପାରନ୍, ସେ ଜଣକୁ ଧରବେ, ମାନେ ଯେନ୍ ନନା ମାନେ ଥିସନ୍, ତାଙ୍କୁ ଧରିକି ଯାଇକରି ସେନ ପୂଜା କରବେ। ତ ଦେଖୁନ୍ ଇଟା ମନ୍ଦିରଟା, ଆଉ କେତେ ଭିଡ଼ ହେଇଥିଲା। ମନ୍ଦିରରୁ ଉପରକେ ଯିବେ ବେଲେ ବହୁତଟେ ସିଢ଼ି ଅଛେ ଦେଖୁନ୍। ଆଉ ଏଟା ଶ୍ରେୟା ଆଉ ବାବୁ ଦୁଇ ଜଣ ଯାକ ପଲଉଛନ୍ ଉପରକେ, କିନ୍ତୁ ବହୁତ ହନୁମାନ ଥିଲେ, ମାନେ ପାତି ମାଙ୍କଡ଼ ଯେନ୍। ତ ସେମାନେ ଏତ୍କିଟେ ଥିଲେ ଯେ ଛୁଆମାନେ ଡରୁଥାନ୍ ବିଲ୍, ଆଉ ମୁଇଁ ବିଲ୍ ମନା କରୁଥାଏଁ, କାଁ କରି ଫାର୍ଷ୍ଟ ଥର ଯେତେବେଲେ ଆଇଥିଲୁ ନା, ଜଣେ ନଡ଼ିଆ ଖାଉଥିଲା ତ ତାର୍ ପୁରା ବାଲ୍ ଘିଚି କରି ତାନ ନଡ଼ିଆ ଛଡ଼େଇକି ନେଇଗଲେ। ଆଉ ଖାଇବାର୍ ଜିନିଷ ଯଦି ଆପଣ ଧରିଛନ୍ ବେଲେ ଭଲ୍ କରି ଖାଇ ପିଇ ନାଇଁ ପାର, ସେମାନେ ପୁରା ଦେହ ଉଲେଇ ହେଇଯାଏସନ୍ ଆଉ ଛଡ଼େଇକି ନେଇଯିବେ। ଆଉ ଯଦି ଭୋଗ ଫୁଗା କିଛି ଘିନିକି ନଉଛନ୍ ବେଲେ ବ୍ୟାଗ୍ ଗୁଟେ ଧରବେ, ବ୍ୟାଗ୍ ଭିତରେ ଲୁକେଇକି ନେବେ, ଆଉ ଦେଖେଇକି ଯଦି ଆପଣ ନେଲେ ବେଲେ ସବୁ ଖାଇଦେବେ। ତ ଦେଖୁନ୍, ଇଟା ଆମେ ଉପରକେ ଗଲୁ ଆଉ ଉପରୁ ଆପଣଙ୍କୁ ଦେଖଉଛେଁ କେନ୍ତା ଦେଖା ଯାଉଛେ ସିନେରୀଟା। ତ ଇଟା ଆମେ ଅଧା ଉପରକେ ଆଇଛୁଁ, ପୁରା ଉପରକେ ବି ନାଇଁ ଯାଇ। ଆଉ ଆମେ ଯେନ ଅଛୁଁ ସେନ ଅଛନ୍ କାଶୀ ବିଶ୍ୱନାଥ ମନ୍ଦିର ସେନ ଅଛେ, ସେଟା ବି ଆପଣମାନଙ୍କୁ ଦେଖାମି। ଆଉ ଇନ ମାକଡ଼ ବହୁତଟେ ଥିଲେ, ତ ବାଇ ଚାନ୍ସ ମୋବାଇଲ ବିଲ୍ ଘିଚି ନେଇଯିବେ ବୋଲିକି ଡର ବିଲ୍ ଥିଲା। ଆଉ ମାକଡ଼ ମାନେ ଖାଇବାର୍ ଜିନିଷ ଦେଖିଲେ ଛାଡ଼ୁ ହିଁ ନାଇଁ ଥେଇ। ତ ଛୁଆମାନେ ବି ବହୁତ ଡରୁଥିଲେ ତାହାକୁ। କିନ୍ତୁ ଇନ ଦେଖ, ପାଖେ କାକୁଡ଼ି ରଖିଛେ ଆଉ ମହିର ପାଣି ଥଣ୍ଡା ହେବା ବୋଲିକି ଦଉଛନ୍। ସେଟା କିଛି ନାଇଁ କରୁଥେଇ, ସେମାନେ ଜାନି ପକାଲେନ। ଆଉ ଏଇଟା ବହୁତ ଲୋକ ପିଉଥିଲେ, ମାନେ ମହି ପାଣି ଆଉ କାକୁଡ଼ି ବିଲ୍ ଖାଉଥିଲେ, କିନ୍ତୁ ସେମାନଙ୍କୁ କିଛି ନାଇଁ କରବାର୍। ଆଉ ଯେନ୍ ମାନେ ଅଲଗା ଅଲଗା ଟିକେ କେନ୍ ଭୋଗ ନଉଛନ୍ କି କାଣା, ସେମାନଙ୍କୁ ପୁରା ଘିଚି ନେଇଯାଉଛନ୍ ତାଙ୍କର୍ ହାତରୁ, ମାନେ ଭୋଗ ମାନେ କାଣା ଘିଚି ନେଇଯାଉଛନ୍। ତ ଇଟା ହଉଛେ କାଶୀ ବିଶ୍ୱନାଥ ମନ୍ଦିର, ଦେଖୁନ୍ ମୋର୍ ସାମ୍ନାରେ ଥିଲା। ତ ବହୁତ ବଢ଼ିଆ ଲାଗଲା ଜାଗାଟା ବୁଲିକରି। ଆଉ ଆସୁନ୍ ଥରେ କପିଳାସ ବୁଲିକି ଯାଉନ୍, ବହୁତ ବଢ଼ିଆ ଲାଗବା ଆପଣଙ୍କୁ। କିନ୍ତୁ ଏନ୍ତା 12, 12:30 କେନା ଆସବେ, ଆସଲେ ମନ୍ଦିର ଭିତର ଆପଣ ଦର୍ଶନ କରି ନାଇଁ ପାରନ୍। ତ ଖରାପ ଲାଗବା ଏତ୍କି ଦୂର ଆସିକି ଯଦି ଦର୍ଶନ କରି ନାଇଁ ପାରଲେ ବେଲେ। ତ ସକାଳୁ ଆସବେ, ନାଇଁହେଲେ ସନ୍ଧ୍ୟାକେ ଆସଲେ ବି ଭଲ୍ ଏ। ଆଉ ଆମେ ଆସଲୁ, ମନ୍ଦିର ଭିତରକେ ଯାଇ ନା ହେଲା। ଆଉ ଭିତରକେ ବୋଧେ ମୋବାଇଲ ବିଲ୍ ଏଲାଉ ନାଇଁ କରିଥିତେ। ତ ଦେଖୁନ୍ କେତେ ବଢ଼ିଆ ସିନେରୀ ଲାଗୁଛେ, କେତେ ବଢ଼ିଆ ସିନ୍ ଅଛେ। ଆଉ ପାହାଡ଼ ଉପରେ ବେଲେ ବହୁତ ବଢ଼ିଆ ଲାଗୁଥିଲା। ଛୁଆମାନେ ପାଉଚ୍ ଚଢ଼ି ଚଢ଼ି ଅଥା ହେଇଥିଲେ ନ। ଆଉ ଯଦି ଆପଣଙ୍କୁ ଭିଡ଼ିଓଟା ଭଲ୍ ଲାଗିଥିବା, ଲାଇକ୍, କମେଣ୍ଟ, ସେୟାର କରବେ। ଆଉ ଯେନ୍ ମାନେ ସବସ୍କ୍ରାଇବ୍ ନାଇଁ କରି, ସବସ୍କ୍ରାଇବ୍ ବିଲ୍ କରିଦେବେ, ଆଉ ପାଖେ ଥିବା ବେଲ୍ ଆଇକନ୍କେ ପ୍ରେସ୍ କରିକିରି ଅଲ୍ ନିକେ ଛିଁବେ। ଆଉ ଯଦି ମତେ ଇନଷ୍ଟାଗ୍ରାମରେ କିଏ ଫଲୋ କରବାର୍ ଲାଗି ଚାହୁଁଛନ୍, ତ ମୋର୍ ଇନଷ୍ଟାଗ୍ରାମ ଆକାଉଣ୍ଟ ହେଲା sub.rashmi, ତ ସେନ ଆପଣ ମତେ ଫଲୋ କରିପାରବେ। ଆଉ ଇଟା ଦେଖୁନ୍, ମାକଡ଼ ଯୁଡ଼େ ବସିଥିଲେ, ତାକରଟା ସୁଟିଂ କରୁଥିଲି, କିନ୍ତୁ ଡର ବି ଲାଗୁଥିଲା, ଭାଲ୍ ପାଖକେ ପଲେଇ ଆସବେ କେଁ ବୋଲିକରି। ଆଉ ଇଟା ଦେଖୁନ୍, ଆହୁରି ଉପରକେ ଅଛେ, ଇନ ରାମକର ମନ୍ଦିର ଅଛେ। ଆଉ ତାର୍ ଆହୁରି ଉପରକେ ଗଲେ ସେନ ଦେବସଭା ବୋଲିକରି ଗୁଟେ ଜାଗା ଅଛେ। ନା ହଲା, ନା ହଲା, ମୋର୍ ହାତ ଛାଡ଼। ହେନ୍ତା ବାସନ୍। ମାକଡ଼ ମାନେ ଉକେନ୍ ବାସନ୍ ରେ, ଆ ଦେଖବୁ, ମାକଡ଼ ମାନେ ଉକେନ୍ ବାସନ୍। ବାବୁର୍ କଥା ତ ଶୁନିଥିବେ, କେନ୍ତା କହୁଛେ ଯେ। ମୁଇଁ ତାକେ କହିଲି ନ, ଦେଖ ମାକଡ଼, ଆଉ ଗୁଟେ ମାକଡ଼ର ଉକେନ୍ ବାଛୁଏ କହିଲି ବୋଲେ ସେ ଏଟା ଜୋରସେ ତାର୍ ଦିଦିକେ ଡାକୁଥିଲା ଦେଖିଆ କହିକରି। ଇ ଉପରକେ ଯଦି ଯିବେ ନା, ଆହୁରି 5 କିଲୋମିଟର ଉପରକେ, ତ ସେନ ଦେବସଭା ଅଛେ, ସେଟା ବି ବଢ଼ିଆ ଜାଗା। ଆମେ କିନ୍ତୁ ନାଇଁ ଗଲୁ, କାଁ କରି ଛୁଆମାନେ ଏତ୍କି ଉପର ଚଢ଼ବାରଟା ସମ୍ଭବ ନୁହେଁ। ଆଉ ଲେଟ୍ ବି ହେଇଥିଲାନ, 12:30 ଉପରେ ହେଇଥିଲାନ, ତ ଯିବାର୍ ଲାଗି ଆଉ ଇଚ୍ଛା ନାଇଁ କଲୁ। ଯଦି ଆପଣ ଚାହେଁବେ ସକାଲୁ ଆସିଥିବେ, ତ ଉପରକେ ଯାଇ ବି ପାରବେ, ଆଉ ବଢ଼ିଆ ଲାଗ୍ସି ପରେ ଉପରେ। ମୁଇଁ ତ ନାଇଁ ଯାଏ ଉପରକେ। ତ ଇଟା ଦେଖୁନ୍, ଉପରୁ ଫେର୍ ତଲର୍ ସିନେରୀ ଆପଣଙ୍କୁ ଦେଖଉଛେଁ। ଇଟା ଦେଖୁନ୍, ଯେତେଲେ ଉପରୁ ଉତରିକରି ଆଇଲୁ, ତାରପରେ ଫେର୍ ଟିକେ ମନ୍ଦିର୍ ଭିତରକେ ଯିମି କହିଲି, କିନ୍ତୁ ସେନ ବିଲ୍ ମନା କରିଦେଲେ ଯିବାର୍ ଲାଗି। ଏଇଟା ହଉଛେ ମନ୍ଦିର୍ ଭିତରଟା। ତାଙ୍କର୍ ସେ ନୀତିକାନ୍ତିଟା ନାଇଁ ସରିଥାଇ, ତ ସେତ୍କି ବେଲେ କେନ୍ସି ମାନେ ଯେ ବୁଲି ଯାଉଛେ, ତାଙ୍କୁ ଭିତରକେ ଏଲାଉ ନାଇଁ କରନ୍। ଆଉ ଏଇଟା ଦେଖୁନ୍, ସାମ୍ନାରେ ବସିକରି ଆପଣ ମାନେ ପୂଜା ପାଠ ବିଲ୍ କରିପାରବେ। ତ ବହୁତ ବଢ଼ିଆ ଲାଗଲା। ଥରେ ଆସୁନ୍, ସମସ୍ତେ କପିଳାସ ବୁଲିକରି ଯାଉନ୍। ତ ଆମେ ମନ୍ଦିରରୁ ବାହାରି ଆସ୍ଲୁ, ଆଉ ବାହାରି ଆସ୍ଲା ପରେ ଦେଖୁନ୍, ଇଟା ଯେନ୍ ଦୁକାନ ବସ୍ସି, ଛୁଆମାନଙ୍କର ଖେଲନା, ପୁତଲି, ତାପରେ ଫଟୋ ଫୁଟା, ଏଇ ସବୁ ଜିନିଷ, ଚୁଡ଼ି ଫୁଡ଼ି ସବୁ। ଆଉ ପାଖେ ବହୁତ ବଢ଼ିଆ ସିନ୍ ଥିଲା ଫଟୋ ଉଠାବାର୍ ଲାଗି। ଶ୍ରେୟା ଇଟା ଫଟୋ ବିଲ୍ ଉଠଉଛେ। ଆଉ ଢେଙ୍କାନାଳର ଆଉ କେନ୍ ଜାଗା ଆମେ ବୁଲି ଗଲୁ ଯେ ଆପଣମାନଙ୍କୁ ମୁଇଁ ନେକ୍ସଟ ଭିଡ଼ିଓରେ ଦେଖାମି। ତ ଆଜି ଏତ୍କି ଏ, ଫେର୍ ଦେଖା ହେମା ଗୁଟେ ନୂଆ ଭିଡ଼ିଓରେ। ତ ତ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ ନିଶ୍ଚୟ କରବେ। ଇଟା ଆମେ ବାହାରି ପଡ଼ଲୁ, ଆଉ ବାଟେ ଆପଣଙ୍କୁ ସାଇ ମନ୍ଦିର ଟିକେ ଦେଖାମି, କାଁ କରି ସାଇ ମନ୍ଦିର ଭିତର କେତେ ନାଇଁ ଯେ, ବାହାରୁ ଆପଣଙ୍କୁ ଦେଖାମି। ତ ପ୍ଲିଜ୍ କଣ୍ଟିନ୍ୟୁ କରୁନ୍, ମୋର୍ ନେକ୍ସଟ ଭିଡ଼ିଓରେ ମୁଇଁ ଢେଙ୍କାନାଳର ଆଉ ଗୁଟେ ଜାଗା ଦେଖାମି। ଇଟା ଦେଖୁନ୍ ସାଇ ମନ୍ଦିର। ତ ଆଜି ଏତ୍କି ନ ରହିଲି, ଫିର୍ ଦେଖାମା ନୂଆ ଭିଡ଼ିଓରେ। ସେତ୍କି ବେଲେ ଯାଏ ବାଏ, thanks for watching.